ଗୋବର୍ଦ୍ଧନ ପୂଜା ଡଙ୍ଗରପଡ଼ା ତି ମୋର୍ ଯାତ୍ରା ହଉଛେ। ମା କସମ ୟାର, ପହେଲା ଡାନ୍ସ କମ୍ପିଟିସନ ରଖା ହେଇଛେ କି କାଣା କି ଡାନ୍ସ କମ୍ପିଟିସନ ତି ଡିଜେ ଡୁଜା ଠିକ୍ କଲେ କି ନେଇ ଯେ, ଡିଜେ ବାଲା ଲଗାସି କଲଟା ଟିକେ। ହଁ, ହ୍ୟାଲୋ। ହଁ, ଡିଜେ ବାଲାକେ ପଠାବ, ଡିଜେ ବାଲାକେ। ହଁ। ଦେଖ ଭାଇ, ମୋର୍ ଇଜ୍ଜତ କା ସୱାଲ ହେ। ଦେଖ ଭାଇ, ଦେଖ, ଡାନ୍ସ ନାଚୁଥିବେ ଆର୍ ଅଧା ବାଟେ ଯଦି ବନ୍ଦ ହେଇଯିବା ବୋଲେ ନାଇଁ କାଁ, ଫେର୍ ମୁସ୍କିଲ ହେଇଯିବା। ମୋର୍ ଯାତ୍ରା ଲୋକ୍ ହେତେ ଦେଖି ଯାଇଥିବେ, ହସି ଦେବେ। ଦେଖ, ଟିକେ ଭଲ୍ କରି ଡିଜେ ଡୁଜା ବଜାବ। ହଁ, ସେ ବର୍ଷ ଯେନ୍ ଡିଜେ ବଜେଇଥିଲ ଯେ ତ ପୁରା ଘେର୍ ଘେରେ ଯୁଥିଲା, ଲେକିନ୍ ଭଲ୍ ହେଇଥିଲା, ଜାନଛ କି ନି? ହଁ। ଦେଖୁନ୍, ପଠାବେ, ପଠାବେ, ହଁ। କାଣା କି ମୋର୍ ଇ ଡଙ୍ଗରପଡ଼ା ଗିରି ଗୋବର୍ଦ୍ଧନ ଯାତ୍ରା ତି ସବୁ ବରଷ ଝାଗଡ଼ା ହଉଛେ। ମତଲବ କି କାଣା କି ପୁଲିସ ମାନକୁ ବି ଟିକେ କହିଦେଲେ ଭଲ୍ ହେତା। ପୁରା ସୁବିଧା ନମ୍ବରଟେ ରଖିଛନ୍ ଓ ମା କସମ ୟାର। ହଁ, ହ୍ୟାଲୋ। ହଁ, କୃଷ୍ଣ କହୁଥିଲି, କୃଷ୍ଣ। କୃଷ୍ଣ ଟାଇଟିଲ ଭଇ କିଛି ମାଝି ନୁହେଁ ସେ ହୋ, କୃଷ୍ଣ ଭଗବାନ କହୁଥିଲି। ହଁ, ଠିକ୍ ଅଛେ, ଡଙ୍ଗରପଡ଼ାର ମେସାନପଦା ଛୁମକେ ଆସ। ହଁ, ଏନ ଦେ କାଣା କି ମୋର୍ ହେଡ୍ କ୍ୱାର୍ଟର ଗାଁରେ ଅଛେଁ, ମୋର୍ ଇ ଯାତ୍ରା ଚାଲୁଛେ କି ନି, ପୁରା ପଲେଇ ଆଇଛେଁ, ହେଥିର୍ ଲାଗି ହେଲା ତ। ହଁ, ଠିକ୍ ଅଛେ। ହଁ, ଦଉଛନ୍। ମୋର୍ ଯାତ୍ରା ତି ବେଶୀ ପୁରା ଝାଗଡ଼ା ହଉଛେ। ଏବେ ଯଦି ଯେନ୍ ଝାଗଡ଼ା ଲାଗଲ, ପୁରା ଏନ୍ତା ସୁଦର୍ଶନ ଚକ୍ର ଛାଡ଼ମି କି ପୁରା ମୁଡ଼ି ଉଡ଼ି ଯିବା, ହେଲା ତ? କାଁ ହେଲା ହୋ, ଛଟପଟ ଅଛ? ଇଟା ଆମର୍ ଷ୍ଟାଇଲ୍ ଏଇଟା। ହେଇକରି ପଲେଇ ଆଇଲ କେଁ? ଇଟା ଆମର୍ ଷ୍ଟାଇଲ୍ ଏଇଟା। ଏନ୍ତି କେଁ? ଏନ୍ତା। ଓ, ମେହେଜି ମନର୍ ନେ ବି ଏନ୍ତା କରସ କେଁ ହୋ? ଘରେ ନ। ଏନ୍ତି କେଁ? ହଏ। କାଣା କି ପୁରା ମୋରଟା ଗିରି ଗୋବର୍ଦ୍ଧନ ପୂଜା ଚାଲୁଛେ ହୋ, ଡଙ୍ଗରପଡ଼ା ତି, ହେଥିର୍ ଲାଗି କଲ୍ କରିଥିନି ତମକୁ। ହଁ। ହଁ। କାଣା କି ମତେ ଟୁକେଲ୍ ମାନେ ଲାଇନ୍ ଲାଇନ୍ ମାରିଦେବେ, ମୋକେ ତିନ୍ ଚାରଟା ବଡିଗାର୍ଡ ମୋର୍ ପଛଆଡ଼େ ପଠେଇଦେବେ। ହଁ। ହେଲା ତ? ହଁ, ମୁଇଁ କଲ୍ କରି କହିଦେମି। ହଁ। ସେମାନକେ। ଆଉ ଇ ଥର ତ ଦେଖ, ଝାଗଡ଼ା ଝୁଗଡ଼ି ନାଇଁ ହେବାର କଥା ମୋର୍ ଯାତ୍ରା ତି, ହେଲା ତ? ନାଇଁ ହୁଏ, ନାଇଁ ହୁଏ। ହଁ। କାଣା କି ସବୁ ବରଷ ଏନ୍ତା ଝାଗଡ଼ା ହେବା ବୋଲେ ନି କେଁ, ମୋର୍ ଯାତ୍ରାର ଦେଖି ଆଇବେ ଲୋକମାନେ। ହଏ, ଝାଗଡ଼ା ନାଇଁ କରୁ। ଝାଗଡ଼ା ନାଇଁ ହେବାର ଅଛି। ଯଦି ଯେ ଝାଗଡ଼ା ଲାଗଲା, ପୁରା ମୁଇଁ ଏବେ ସୁଦର୍ଶନ ଚକ୍ର ପୁରା ବନେଇ କରି ଲେସିଛେଁ, ପୁରା ଛାଣିଦେମି, ପୁରା ମୁଡ଼ି ଉଡ଼ି ଯିବା। ମୁଇଁ କହିଦେମି, ଚାରଟା ଆସବେ। ମୁଇଁ ବି ଯାଉଛେଁ ଏବେ, ହେଲା ତ? ହଁ। ଲେକିନ୍ ମୋର୍ ନେ ବଡିଗାର୍ଡ ଟିକେ ଭଲଟା ଲଗେଇଥିବେ, କେନ୍ ଟୁକେଲ୍ ଟୁକାଲ୍ ଯଦି ମୋକେ ଲାଇନ୍ ଲାଇନ୍ ମାରିଦେଲେ ଟିକେ ଅଡୁଆ ହେଇଯିବା ହୋ। ମୁଇଁ କୃଷ୍ଣ ଭଗବାନ ପରେ ହୋ, ମୋର୍ ଗୋଟେ କଲା ଅଛେ, ହେଲା ତ? ହଁ। ହଁ। ଦେଖୁନ୍ ଆଜ୍ଞା, ହଁ। ଆରୁ ଇ ପରିମଣ୍ଡପ ଥିମା ଦୁଇ ତିନିଟା ପୁଲିସ ଦେଇଥିବେ ମୋକେ। ହଁ। ହଁ। ଆରୁ ଏବେ ଡାନ୍ସ ହଉଛେ। ହଁ। ଡାନ୍ସ ତି ଟିକେ ଯେତେ ବି ଆମର୍ ଇ ଯେତେ ଦର୍ଶନ ଗାଁର ପିଲାମାନେ ବି ଯେତେ ରହେବେ, ହଁ। ଟିକେ ହେମାନେ ବି ଭଲ୍ କରି ସପୋର୍ଟ କରବାର୍ କଥା କହିଦେମି ମୁଇଁ, ହେଲା ତ, ଫୋନ୍ କରି କରି। ହଁ। ହଁ। ଆରୁ ମୋର୍ ଯାତ୍ରା ତି ଝାଗଡ଼ା ନାଇଁ ହେବାର୍ କଥା ଭାଇ, ଏନ୍ତା ସବୁ ବରଷ ଝାଗଡ଼ା ହେଇଯିବା ବୋଲେ ଆର୍ କାଣା କି ମୋର୍ ଯାତ୍ରା ଆର୍ ନାଇଁ ହୁଏ, ହେଲା ତ? ନାଇଁ ହୁଏ ଝାଗଡ଼ା। କାଣା କି ଦେଖୁନ୍ ଆଜ୍ଞା, କାଣା କି ମୋର୍ ଯାତ୍ରାରେ ନି କେଁ, ଏବେ ଡାନ୍ସ ହଉଛେ, ଏବେ ଇଟା ମୁଇଁ ବି ନିଜେ ହୋ, ଆମର୍ ଡଁଡ଼ ତି କୃଷ୍ଣ ବାହାରିମି ଭାବୁଛେଁ, ଜାନଛ କି ନି? ହଁ। ହଁ, ଏନ୍ତା ବି ନି କେଁ ସେ ବର୍ଷ ବାହାରିଥିନି ଯେ, ଲେକିନ୍ ଢୁଲିଆ ପୁରା ଢବ୍ ଢବେ ଯୁଥିଲା ହୋ, ହଁ। ପୁରା, ଜାନଛ କି ନି? ଆରୁ ଏବେ କୀର୍ତ୍ତନ ବି ହଉଛେ, ପୁରା ଭଲ୍ କରି ଟିକେ ରହେବେ। ହଁ। ଆରୁ ଯେନ୍ ନ ଦେବି ଯଦି ଲୋକମାନେ ନି କେଁ, ହଁ। ମଦ ବିକ୍ରି କରବେ ନି କେଁ, ପୁରା ଧୁମ୍ ପିଟା ପିଟବେ। ହଁ, ପିଟମୁ ଆମେ। ହଁ, କୃଷ୍ଣ ଭଗବାନ ଯଦି ନି କେଁ, ପୁରା ଯଦି କହେବେ ନାଇଁ ମାନଲେ ପୁରା ଚକ୍ରି ଛାଡ଼ମି, ପୁରା ମୁଡ଼ି ଉଡ଼ିଯିବା, ହେଲା ତ? ହଁ। ହଁ। ଆରୁ ଯେନ୍ନେ ବି ଆଜ୍ଞା ମାନେ ଟିକେ ଭଲ୍ କରି ରହେବେ। ହଁ। ଆରୁ ଡଁଡ଼ ପାର୍ଟି ନେ ଟିକେ ବହୁତ ଝାଗଡ଼ା ହେସି ଭାଇ। ହଁ। ଇଆଡ଼େ ଟିକେ ଚାର୍ ପାଞ୍ଚଟା ବଡିଗାର୍ଡ ଭଲ୍ କରି ରଖିଦେବେ। ଗୁଠି ଗୁଠାଟା ବି ହେଲେ ବି ଚଲବା, ହେଲା ତ? ହେଟା ମୁଇଁ ରଖିଦେମି। ହଁ, ରଖିଦେବା, ହଁ। ଚାଲୁନ୍ ଆଜ୍ଞା, ଚାଲୁନ୍। ହଁ। ଆରୁ, ହଁ। ଏବେ ତ ଗଲା। ମୁଇଁ ଯମରାଜାକେ ଟିକେ କଲ୍ କରସି। 2 ଦିନ ଡଙ୍ଗରପଡ଼ାରେ ଖୁବ୍ ଲାଞ୍ଚ ପଡ଼ିଗଲାନ କି। ହଁ, ହ୍ୟାଲୋ। ହଁ, କାଣା କହୁଥିଲି କି 2 ଦିନ ଏନ୍ତି ଡଙ୍ଗରପଡ଼ା ତି କାହାକେ ଉପରକେ ନାଇଁ ନେବେ। ହଁ। ଦେଖୁନ୍, ଦେଖୁନ୍ ଆଜ୍ଞା, 2 ଦିନ ଯେନ୍ତା କି ମୋର୍ ଯାତ୍ରା ଚାଲୁଛେ, ଯଦି କେନ୍ ଯଦି କାହାକେ ଉପରକେ ନେବେ ବୋଲେ ମୋର୍ ଯାତ୍ରା ଲୋକ୍ ଦେଖି ହେବେ। ହଁ, ଦେଖୁନ୍ ଆଜ୍ଞା, ଦେଖୁନ୍, ପ୍ଲିଜ୍, ପ୍ଲିଜ୍, ମା କସମ୍ ୟାର୍, ତମକେ ମୁଇଁ ପରେ କୃଷ୍ଣ କହୁଛେ ହୋ। ହଁ, ଟିକେ ଦେଖୁନ୍, ଯେନ୍ତା କରି ବି ଟିକେ 2 ଦିନ ଡଙ୍ଗରପଡ଼ା ଗାଁନୁ କାହାକେ ଉପରକେ ନେଇ ନେବେ, ହେଲା ତ। ହଁ, ଯଦି ମଦ ପିଇକରି ଜବରଦସ୍ତି କଲେ ବି ନେଇ ନେବେ, ଲେକିନ୍ ଜବରଦସ୍ତି ଘୁଷା ଘୁଷି ହେଲେ ପୁରା ଉଠେଇ କରି ନେଇଯିବେ, ହେଲା ତ। ହଁ, ଛାଡ଼ା ଦିନି। ଆଉ ଝଗଡ଼ା ଝୁଗଡ଼ି ଯେନ୍ କଲା, ତାକେ ବି ଛାଡ଼ବେନି, ପୁରା ଉଠେଇ ନେଇଯିବେ, ହେଲା ତ। ଆର୍ କାଣା କହୁଥିମି କି, ଠିକ୍ ଅଛେ। ହଁ, ନାଇଁ ନେଉନ୍ ବୋଲେ ଯମ ରାଜା ବି।